ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ମିନି ବ୍ଲଗ୍‌ରେ। ଆଉ ଇଟା ବହୁତ ଦିନର୍ ମୋର୍ ସପନା ଥିଲା, ଆଜି ପୁରା ହଉଛେ। ଫାଇନାଲି ଆଜି ସମଲେଇ ମା'ଙ୍କର୍ ସନ୍ଧ୍ୟା ବେଲର୍ ଆଲତି ମୁଇଁ ଦେଖି ଯାଉଛେଁ। ଇଟା ଆମର୍ ଫ୍ୟାମିଲି ସାଙ୍ଗେ। ଦେଖୁନ୍, ରାସ୍ତାରେ ଇଟା ଆମେ ଯାଉଛୁଁ। ରାସ୍ତାରେ ଗଲା ବେଲେ ଇଟା ମହାନଦୀ ପଡ୍‌ଲା, ଯେନ୍ଟା ଆମର୍ ଓଡ଼ିଶାର ସବୁଠାରୁ ବଡ଼୍ ନଦୀ ହେଲା ମହାନଦୀ। ସନ୍ଧ୍ୟା ବେଲର୍ ଦୃଶ୍ୟ ଆପଣମାନେ ଦେଖୁଥିବେ, ବହୁତ ହି ସୁନ୍ଦର, ଚାରିଆଡ଼େ ପାନି। ତାପରେ ଇଟା ମନ୍ଦିର୍ ପାଖାପାଖି ଆମେ ପହଞ୍ଚି ଗଲୁ। ମନ୍ଦିରର ବାହାର ବ୍ୟାକଗ୍ରାଉଣ୍ଡ କେତେ ସୁନ୍ଦର ସଜା ହେଇଛେ। ଇ ମନ୍ଦିରକେ ବାହାରୁ ବି ଲୋକ୍ ଆସୁଛନ୍ ଆଉ ବୁଲି ବୁଲି ଦେଖିକରି ଯାଉଛନ୍। ମା'ଙ୍କର୍ ମନ୍ଦିର୍ ଗଲେ ବହୁତ ଶାନ୍ତି ମିଲସି। ତାପରେ ଇଟା ଭିତରକେ ଗଲୁ ଆମେ। ଭିତରର୍ ନଜାରା କିଛି ଏନ୍ତା ଥିଲା। ତାପରେ ଆମେ ଇଟା ମା'ଙ୍କର୍ ସାଙ୍ଗେ, ମୋର୍ ମା ସାଙ୍ଗେ ଆମେ ଇଟା ମନ୍ଦିର୍ ଲାଗି ଭୋଗ ଲାଗି ଆଇଲୁ ଦୁକାନ। ବହୁତ ହି ସୁନ୍ଦର ହେଇଥିଲା। ଚାରିଆଡ଼େ ବହୁତ ଭେରାଇଟିର ଭୋଗ ଥିଲା। ଆମେ ଇଟା ଦୁଇ ମା ଝି କିନୁଛୁ। ମନ୍ଦିର୍ ଟିକେ ଭିଡ଼୍ ଥିଲା ତ ସେଥିଲାଗି ଆମେ ଇଟା ମା'ଙ୍କର୍ ସାଙ୍ଗେ ଠିଆ ହେଇଥିଲୁ। ଲଡୁ, ଲାଲ୍ ମନ୍ଦାର, ଦୀପ, ସବୁ ଚୁଡ଼ି, ଅଲତା ସବୁ ଥିଲା ମା'ଙ୍କର୍। ଆଉ ମା ଇଟା ପଚାରୁଛନ୍ କେନ୍ଟା କେତେ ରେଟ୍ ବୋଲି। ତାପରେ ଇଟା ନେଲୁ, ମନ୍ଦାର ଫୁଲ୍ ବି ମା'ଙ୍କର୍ ଲାଗି ନେଲୁ। ନେଲା ପରେ ଇଟା ମା, ମୁଇଁ ଆଉ ମଝିଆ ଦିଦି କରି ଇଟା ଆମେ ଟିକେ ଭିଡ଼ିଓ ତାଙ୍କର୍ ଆଗରେ ବୁଲେଇ ଦେଲି। ବୁଲେଇ ଦେଲା ପରେ ଇଟା ଆମେ ଚାଲିଗଲୁ ମା'ଙ୍କର୍ ଦର୍ଶନ କରବାର୍ ଲାଗି। ବହୁତ ବଡ଼୍ ଲାଇନ୍ ଲାଗିଥିଲା, ଦେଖୁନ୍, ବହୁତ ହି ଭିଡ଼୍ ଥିଲା। ସଣ୍ଡେ ଥିଲା ସେଦିନ, ହେଥିର୍ଲାଗି ବହୁତ ହି ଭିଡ଼୍ ଥିଲା। ମନ୍ଦିରର ଦୃଶ୍ୟ ଦେଖୁନ୍, ବହୁତ ସୁନ୍ଦର ଭାବରେ ସଜା ହେଇଛେ, ଚାରିଆଡ଼େ ମସ୍ତ ଲାଇଟ୍ ଲଗା ହେଇଛେ। ତାପରେ ଇଟା ମୁଇଁ ଲାଇନ୍‌ରେ ଠିଆ ହେଇଛେଁ ଦେଖୁନ୍। ହେଲା, ମା ମାନେ ଆଗାଡ଼କେ ପଳେଇ ଗଲେ, ମୁଇଁ ପଛଆଡ଼େ ଇଟା ଠିଆ ହେଇଛେଁ। ମା'ଙ୍କର୍ ଦର୍ଶନ ଲାଗି ମୁଇଁ ବହୁତ ଖୁସି ଅଛେଁ। ତାପରେ ପୂଜା ଉଜା କରି ସାରିଲା ପରେ ମୁଇଁ ଏଇଟା ଆପଣମାନଙ୍କୁ ଏଇଟା ବାହାର ଦୃଶ୍ୟ ଦେଖେଇ ଦଉଛେଁ। ଆଉ ମୋବାଇଲ ମନ୍ଦିର ଭିତରେ ଆଲାଉ ନାଇଁ, ମୁଇଁ ଯେତ୍କି ଦେଖାଲି ଆପଣମାନଙ୍କୁ ଦେଖୁନ୍। ତାପରେ ଏଇଟା ଆମେ ବାହାରି ଗଲୁ ଘରର୍ ଲାଗି, ଏଇଟା ଗୁପଚୁପ୍ ଫୁପଚୁପ୍ ଟିକେ ଖାଇକରି। ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ ଜରୁର କମେଣ୍ଟ କରିଦେବେ, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରିଦେବେ।